Everyone, welcome back to my channel, Guys Sona. ତ ଫ୍ରେଣ୍ଡ, କେନ୍ତା ଅଛ ସଭେ? ମୁଇଁ ଆଶା କରୁଛେଁ ତମେମାନେ ଭଗବାନ କୃପାରୁ ଭଲ୍ ଥିବ ନା ଫ୍ରେଣ୍ଡ। ମୁଇଁ ବି ଭଲ୍ ଅଛେଁ ନା। ତ ଫ୍ରେଣ୍ଡ, ଏଇଟା ମୁଇଁ କଲେଜ ବାହାରିଛେଁ, ଆଉ ଏଇଟା ମୁଇଁ ଅଧା ରାସ୍ତାନେ ଭାଗି ଆସଲି ନା। ଟାଇମ୍ ହେଇଛେ 9:30। ତ ତମେମାନେ ଭାବୁଥିବ କି ଲେଟ୍ ନେ ହେଇଯାଉଛେ। ଆକ୍ଚୁଆଲି ମୋର୍ ସାଇକେଲ ଖରାପ ହେଇଯାଇଛେ, ତ ସେ ମୋର୍ ଭାଇ ଗୋଟେ ସାଙ୍ଗେ ଆମର୍ ଗାଁର, ବାଇକ୍ ନେ ଯିବି, ସେ ଭାଇକେ ଟିକେ ନେବ ବୋଲି କହିଛେ ନା। ତ ଗାଇଜ୍, ଏଇଟା ମୁଇଁ ଭାଗି ଆସିଲି ନା ଆମର ଜୋର ପାଖକେ। ଆରୁ କେତେ ପାଣି ଆସିଛେ ଯେ ମୁଇଁ ତମମାନଙ୍କୁ ଦେଖାମି। 2 ଦିନ ଆମର ଘରେ ଟିକେ କାମ କୁମି ହଉଥିଲା, ତ କଲେଜ ନି ଯାଉଥିଲି ବୋଲେ ତ। ତ ଫ୍ରେଣ୍ଡ, ମତେ ଏନ୍ତି ଗୋଲା ପାଣିକେ ଡର ଲାଗି ଯାଇସି ନା, ଏନ୍ତି ମୋର୍ ଗୋଲା ପାଣି ଅକା ଆସୁଛି। ଫ୍ରେଣ୍ଡ, ଦେଖ, ଯେନ୍ଟାକେ ଡର ଥିଲା ସେନ୍ତା ଅକା ହଉଛି, ଗୋଲା ପାଣି ଆଉଛି। ଆରୁ ମତେ ଗୋଲା ପାଣିକେ ଖୁବ୍ ଡର ଲାଗି ଯାଇସି। ଏଇ ଦେଖ, ମୋର କି ଦୁର୍ଭାଗ୍ୟ ଭଗବାନ। ତ ଫ୍ରେଣ୍ଡ, ଭିଡ଼ିଓରେ ରୁହ, ମୁଇଁ ଆଗକେ ଯାଇକିନା ତମକେ ଦେଖଉଛେଁ। ତ ଗାଇଜ୍, ଏବେ ମୁଇଁ ଜୋର ପାରି ହେଇ ସାରିଲି ନା। ଆରୁ ତମେମାନେ ଭାବୁଥିବ ମୁଇଁ କେନ୍ତି କଲେଜ ଯାଏସି ବୋଲି। ଆକ୍ଚୁଆଲି ନା, ମୁଇଁ କଲେଜ ସାଇକେଲରେ ଯାଏସି। ତ ଦେଖ ଫ୍ରେଣ୍ଡ, ଆମର୍ ଘରେ ତ ଚାଷବାସ କରବାର୍ ଲୋକ୍, ତ ସବୁବେଲେ ତ ଘରେ ଲୋକ୍ ନି ଥିଅନ୍ ନା, ଯେ ମତେ ଛାଡ଼ି ନି ଦେବେ ବାଇକ୍ ନେ। ତ ଚାଷ୍ କାମ କରବାର୍ ଲୋକ୍, ଚାଷୀ ଘରର୍ ଯେନ୍ ମାନେ ଜାନିଥିବ, କେତେ ହେଲେ ଦେଖ ନି ଦେବେ, ତାପରେ ଆଣିଯିବେ, ମାନେ ଇଟା କାମ୍ ଲସ୍ ନା, ମାନେ ଘରର୍ କାମ୍ କିଛି ହେଇ ନି ପାରେ। ତ ମୁଇଁ ଭାବସି କି ସାଇକେଲ ନେ ଯିବାଟା ଅକା ବେଟର୍। ମାନେ ଗୁଟେ ଲୋକ୍ କାମ୍ ନେ ସେ କାମ୍ ବି ବନ୍ଦ ହେଇଯିବା ବୋଲିକିନା ମୁଇଁ ସେନ୍ତା ଭାବିକିନା ମୁଇଁ ହେଟା ସାଇକେଲରେ ମୁଇଁ ଯା ଆସ୍ କରସି। ଗଲା ଗୁଟେ ସାଇକେଲକେ ଇଟା ରଖି ଦେଇଥିସି ନା ବୋଲେ ତ ରାସ୍ତାଘାଟ ଭଲ୍ ନାଇଁ ହେଇଛେ, ଆର୍ ସେନକେ ଚାଲି ଯାଇସି ଆମ ଘରୁ। ତ ଆର୍ ହେନ୍ତି ଯଦି ବେଶୀ ପ୍ରୋବ୍ଲେମ୍ ହେଲା, କେନ୍ତା କେନ୍ତା ହେଲା ବେଲେ ମୁଇଁ କେବେ କେବେ ବାଇକ୍ ନେ ନି ମାଗ୍ସି ଘରର୍ ଲୋକକେ, ନାଇଁ ତ ମୁଇଁ ଅକା ଯେନ୍ତି ପରିସ୍ଥିତି ହେଲେ ପଲେଇସି। ମାନେ ଘରର୍ କେ ବି ଟିକେ ଚିନ୍ତା କରବାକେ ପଡ଼ବା। ମାନେ ଗୁଟେ ଲୋକର୍ କଲେଜ ଯାନେ କାମ୍ ଲସ୍ ବି ତ ନି କରି ହେ ନା। କେତେ କଲାର୍ କାମ୍ ବି ଦେଖବାକେ ପଡ଼ବା, ବାକି କାମ୍ ବି କରସନ୍। କେତେ ହେଲେ ମତେ ନି ଅନ କରବେ, ସେ ଲାଗି ମୁଇଁ ସାଇକେଲ ଅକା ଭାଗି ଯାଏସି। ଆରୁ କେବେ କେବେ ବସ୍ ବୁସା ନେ ପଲେଇ ଯାଏସି ବୋଲେ ତ। ବାକି ବସ୍ ନେ ଗଲେ କେନ୍ତା ବହୁତ ପ୍ରୋବ୍ଲେମ୍ ବେଲେ ଚାଲି ଯିବାଟା। ତ ଗାଇଜ୍, ଦେଖ, ମୁଇଁ ଶୁବ ପକ୍ଷୀର ପେଁଖ ଗୁଟେ ମିଲାଲି। ମାନେ ତମର୍ ଆଡ଼େ, ଆମର୍ ଆଡ଼େ ଯେନ୍ତି ପକ୍ଷୀମାନକେ ଦେଖିଲେ ଜୁହାର କରସନ୍। ଆରୁ ଶୁଭ ଶୁଭ ହେବା, ଶୁଭ ପକ୍ଷୀ ଦେଖିଲୁ ଯେ ବୋଲିକିନା କହେସନ୍। ତମର୍ ଆଡ଼େ କେନ୍ତି ଭାବନା ଯେ ବୋଲେ ତ ମୁଇଁ ତ ନି କହିପାରେ। ତ ଫ୍ରେଣ୍ଡ, ଏବେ କେତେ ଟାଇମ୍ ହେଲାନା? 9:35 ହେଲାନା। ତ ସେ ଭାଇ ଆସୁ ତ ଥିବେ ନା। ତ ଗାଇଜ୍, ମୁଇଁ ସେନକେ ଯାଇକିନା ଦେଖୁଛେ, ତମେମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖ। କଲେଜ ପହଞ୍ଚ ଗଇ। ଆମର୍ କଲେଜ ଲକ୍ ଅଛି, ଖୋଲବା ନାଇଁ ତ ତଲଟା। ଉପରେ କିଏ ଗୋଟେ ଝାଡ଼ୁ କରୁଛନ୍। ଆଜି ବି ନି ଆସବାର୍ ତା। 10 ବାଜଲାନା। ଦେଖ ଫ୍ରେଣ୍ଡ, ଆମର କ୍ଲାସରୁମ୍ ମାନେ ଓପନ୍ ନାଇଁ ହେବାର୍ ତ, ଲକ୍ କରାଯାଇଛେ, ଉପରେ ନାଇଁ ଖୋଲଲେ ନା, କିଏ ଗୋଟେ ଝାଡ଼ୁ ଦଉଛନ୍। ବୋରିଂ ବୋରିଂ ଫିଲ୍ ହେଉଛି। ମୋର୍ ଫ୍ରେଣ୍ଡ ବବି କେତେବେଳକେ ଆସବେ, ମୋର୍ ବେଷ୍ଟି? ବେଷ୍ଟି ତ 10:30ରେ ଆଏସନ୍ ବ। ୱେଟ୍ କରିଥି। ଫାଇନାଲି କ୍ଲାସରୁମ୍ରେ ଆସିଗଲି। ତ ଫ୍ରେଣ୍ଡ, ଫାଇନାଲି ଆମର କ୍ଲାସ୍ ସରଲା, ଆମେ ଏବେ ଘର୍ ଯାଉଛୁ ନ। ମୁଇଁ ଘରକେ ଆସିଗଲି। ଆର୍ ଦେଖ, ଝାଲ ମାରି ମୋର୍ ହାଲତ ଖରାପ ହେଇଗଲା। ମା, ବର୍ଷା ହଉଛି ନାଇଁ ଗୋ? ତ ଫ୍ରେଣ୍ଡ, ଭୋକ୍ ବି ଖୁବ୍ ଲାଗଲା ନା, ମୁଇଁ ଖାଇପି କରସି। ଭିଡ଼ିଓକେ ଲାଷ୍ଟ ତକ୍। 4:45, ଆରୁ ଦେଖ ଆମର ଚୁଟି, ମାନେ ଦେଖ ମୋର୍ ସାଙ୍ଗଟା ବବି ବେଣୀ ଘାଟିଲାଟା ଅଛି ନା, ମାନେ କିନି ମତେ ଅଲଗା ଲୁକ୍ ନେଇଦେଲେ ମତେ ବଢ଼ିଆ ଲାଗ୍ସି, ମୁଇଁ ନି କୁଲେ ଲାଗ୍ସି ନା ହେଟା। ଦେଖ, ବେଣୀ ଘାଟିଛନ୍ ମତେ ବବି, ଆର୍ ଏଟା ତାକର୍ ଟିପର୍ ବେଣ୍ଡ ତାକର୍ଟା। ତ ଏବେ ମୁଇଁ କାଣା ଖାଉଛେ ତମମାନକେ ଦେଖଉଛେ ରୁହ। ମୁଇଁ ଖାଉଛେଁ କଦଲୀ ଆଉ କଲା କଲା ଅଙ୍ଗୁର। କଲା କେଁ ଏଇଟା କି ବ୍ଲୁ? କାହାକେ କିଡନାପ କରବ ରେ କଥା ହଉଛ? କାହାକେ? ଏ ଦୀପ୍ତି, କାହାକେ କିଡନାପ କରବ କେଁ? କାହାକେ, ଗୁଡୁ କେ? ଦେଖ, ବାଡ଼ି ଧରିକରି ନର୍ଦାବା। ବାଡ଼ି ଧରିକରି ନର୍ଦାବା। ହେଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ ସବକେ। ଇଟା ହେଇଗଲାନ 5ଟା, ଆର୍ ମୁଇଁ ଦେଖ ଇଟା ଆମର୍ ବାରି ଲଗେ ଅଛେଁ। ଏଇଟା ଆମର କଲ୍ଲା ଫଲିଛେ, ଦେଖେଇ ଦଉଛେଁ ମୁଇଁ ତମକେ। ଗାଇଜ୍, ଆମର କଲ୍ଲା ବୁନ୍ଦା ଯାଇଛେ। ଦେଖ, କେନ୍ତା ସିଷ୍ଟମରେ ଫଲିଛେ ଦେଖ, ଇଟା ଗଦା କେନ୍ତା ହେଇଛେ। ଫ୍ରେଣ୍ଡ, ଏବେ ମୁଇଁ ଯାଉଛେ ଆମର ଖଲ୍ଲା ଆଡ଼େ ବୁଲି। ତ ଗାଇଜ୍, ଆଜି ମୁଇଁ ଏକଲା ଯାଉଛେ ନା, ମୋର୍ ସାଙ୍ଗେ ମୋର୍ ଭାଇ ବହେନ୍ କିଏ ବି ମାନେ ବି ନାଇଁ ନା। ସେମାନେ ଟିକେ ଆଜି ଖେଲବାତେ ଟିକେ ମାତି ଯାଇଛନ୍, ତ ନି ଆସନ ମୋର୍ ସାଙ୍ଗେ, ନି ହେଲେ ମୋର୍ ସାଙ୍ଗେ ଧାଇଁ ଆସନ୍। ତ କାଣା କହିବି ଫ୍ରେଣ୍ଡ, ଏକଲା ଏକଲା ବୋର୍ ଲାଗୁଛେ। ମାନେ ଚୁଚୁଟା ମାନେ ଥିଲେ ଟିକେ ମଜା କରସନ୍ ଯେ ଟିକେ ନିଜକେ ଏକଲା ଫିଲ୍ ନାଇଁ ହୁଏ ନା, ମଜା ଲାଗ୍ସି। ତ ଫ୍ରେଣ୍ଡ, କେନ୍ କେନ୍ ଗାଁରେ ବର୍ଷା ବର୍ଷି ହଉଛେ କି କମେଣ୍ଟ ଟିକେ କରବ। ତ ଗାଇଜ୍, ମୁଇଁ ଆସିଗଲି ଆମର୍ ଖଲା ବାଗେ। ତ ମାନେ ମୁଇଁ ସବୁଦିନ ଏତ୍କି ବେଲେ 5 ବଜାନି ବୁଲି ଆଏସି ନା ବୋଲେ, ତ ମାନେ ସନ୍ଧ୍ୟାରେ ଟିକେ ବୁଲାବୁଲି କରବାଟା ଭଲ୍ ଏ। ତମେମାନେ ବି କରବ ମୋର୍ ହେନ୍ତି ଡେଲି 5 ବଜାରେ। ଆର୍ ସତ୍ କଥା ନା, ଆକ୍ଚୁଆଲି ଟିକେ ମାଇଣ୍ଡକେ ଟିକେ ଫ୍ରେଶ୍ କରବାର୍ କଥା ବୁଲି ବୁଲା କିନା। ଗୋଟେ ନେଚର୍ ମାନେ କେତେ ବୋଲେ ଆକ୍ଚୁଆଲି ସେ ମୋର୍ ନାନା କାଲି ରାକ୍ଷୀ ବାନ୍ଧି ଆସିଲେ ଯେ ମୋର୍ ସାନ ନାନା, ତ ସେମାନେ ମତେ ଯିମୁ ନା ଜଲ୍ଦି ବୁଲି ବୋଲିଥିଲେ ଯେ ସେମାନେ ଦେହ ଟିକେ ଭଲ୍ ନାଇଁ ନା, ତ ସେମାନେ ଆଜି ମେଡିକାଲ୍ ଯାଇଛନ୍, ତ ନି ଆସବାର୍ ତା, ତ ଇଆଡ଼ୁ ତ ଆଇବେ ନା ରାସ୍ତା ଆଡ଼ୁ। ତ ମୁଇଁ ସେମାନକେ ୱେଟ୍ କରିଛେଁ ଇନ, ଆର୍ ମୁଇଁ ବେଶୀ ଦୂର୍ ନାଇଁ ଯାଏ ନା, କାଏଁ ଯେ କି ମୁଇଁ ଏକ୍ଲା ଆସିଛେଁ। ଆର୍ ସନ୍ଧ୍ୟା ବି ହେଇଗଲା ନା, ଆରୁ ବୋଲେ ଅଧା ଦିନ ଏତେବେଲେ ଖରା ବି ଦଉଥିସି ବୋଲେ, ତ ଆଜି ତ ପୁରା ବାଦଲ ଢାଙ୍କି ଦେଇଛେ ନା। ତ ଇନ ଟିକେ ବୁଲାବୁଲି କରସି, ଆର୍ ସେ ନାନା ମାନେ ଆଇଲେ ତାକର୍ ସାଙ୍ଗେ ମୁଇଁ ଘରକେ ଭାଗବି ନାଇଁ ପାଖନୁ। ତ ଦେଖ, ଏଇଟା ସେ ଯେନ୍ ମୋର୍ ବବି ଫ୍ରେଣ୍ଡ, ମୋର୍ ବେଷ୍ଟି, ମୋର୍ କୁନେ ଦେଇଥିଲାଟା, ବେଣୀ କରିଦେଇଥିଲାଟା ଅଛି ନା, ମୁଇଁ ନି ଖୋଲଲେ ନା, ମାନେ ମୁଇଁ କହୁଥିଲି ନା, ମୁଇଁ ଅଲଗା ଲେ କୁନେ ଦେଲାଟା ଯେନ୍ତା କିନେ ବି କୁନେ ଦେଇଥିଲି, ମତେ ଖୁବ୍ ମସ୍ତ ଲାଗ୍ସି, ସେଟାକେ ମୁଇଁ ନି ଖୋଲେ ନା, ଥିସି ନା ଗୋଟେ ଦିନ ପୁରା ଥିବା ନା ହେନ୍ତି। ଯେନ୍ତା କିନେ ବି କୁନେ ଦେ, ମତେ ଅଲଗା ଲେ କୁନେ ଦେଲାଟା ମତେ ଖୁବ୍ ଭଲ୍ ଲାଗ୍ସି। ତମମାନକେ କେନ୍ତା ଯେ କମେଣ୍ଟରେ କହେବ। ତମମାନକେ ନିଜେ କୁଣ୍ଡେଇ ହେଲାଟା ଭଲ୍ ଲାଗ୍ସି କି ଅଲଗା ଲେ କୁଣ୍ଡେଇ ଦେଲାଟା ଭଲ୍ ଲାଗ୍ସି, ମତେ କମେଣ୍ଟରେ କହେବ। ତ ଫ୍ରେଣ୍ଡ, ଏବେ ହେଇଗଲାନ ସନ୍ଧ୍ୟା, ଆଉ ଏଇଟା ମୁଇଁ ଡ୍ରେସ୍ ଦୁଇଟା ବନଉଥିଲି। ଦେଖ କେନ୍ତା ହେଇଛେ କମେଣ୍ଟରେ କହେବ। ଆଉ ଏଇଟା ସାଉଣ୍ଡ ମୁଇଁ ମ୍ୟୁଟ୍ କରିଦେଇଛେ, କାଏଁଥିର୍ ଲାଗି କି ଏଦି କପିରାଇଟ୍ ପଲେଇ ଆସ୍ବା ବୋଲି। ତ ଏଇ ଭିଡ଼ିଓ ମୁଇଁ ଅପଲୋଡ଼ କରମି ନା, ଦେଖବ ନା ତମମାନେ। ତ ଫ୍ରେଣ୍ଡ, ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରବ, ସେୟାର କରବ ଆଣ୍ଡ କମେଣ୍ଟ କରବ। ଆଉ ମୋ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ଆଉ ଅଲ୍ ନୋଟିଫିକେସନ୍କେ ପ୍ରେସ୍ କରିଦେବ, କେନ୍ଥିର୍ ଲାଗି କି ଯେତେବେଲେ ବି ନୂଆ ଭିଡ଼ିଓ ଆସ୍ବା ତମମାନେ ଫାର୍ଷ୍ଟ ନୋଟିଫିକେସନ୍ ପାଇପାରବ। ତ ଆଜି ଲାଗି ଏତ୍କି ହିଁ ଥିଲା, ଦେଖା ହେବା ଗୋଟେ ନୂଆ ଫ୍ରେଶ୍ ବ୍ଲଗ୍ରେ। ତ friend, thank you and take care, bye bye all.